ତ ହେଲୋ ଗାଇସ୍, ସ୍ୱାଗତ କରୁଛେଁ ମୋର୍ ଜିଆର ଭଞ୍ଜ ୟୁଟ୍ୟୁବ୍ ଚ୍ୟାନେଲ୍ କେ। ଆର୍ ଯେତେବେଲେ ମୁଇଁ କମ୍ପାନୀରୁ ଛୁଟି ଆସ୍ଲି, ତ ମତେ ଟିକେ ଭଲ୍ ନାଇଁ ଲାଗୁଥାଏ, ତ ବସି ପଡ଼ଲି ଟିକେ। ତାପରେ ମନେ ପଡ଼ଲା ଯେ କପଡ଼ା କାଚିକି ଶୁଖେଇଥିଲି, ତ ସେଟା ନେଇଯିବାର୍ ଲାଗି ଫେର୍ ବାହାରଲି। ତାପରେ କପଡ଼ା ନେଇଗଲି। କପଡ଼ା ଯେତେବେଲେ ଆନି ସାଇଲି, କ୍ୱାର୍ଟର କେ ଗଲି। କ୍ୱାର୍ଟରରେ ଦେଖଲି ଯେ ଭାଇ ଗୀତ ବଜାଉଥାଏ ବକ୍ସ ବଜେଇକିରି। ମୁଇଁ ଭିଡିଓ କରୁଥିଲି, ତ ମତେ ଦେଖଲା ପରେ ଟିକେ ଲାଜେଇ ହେଇଯାଏସି, ଆର୍ ଭିଡିଓ କରୁଛୁ ବୋଲି କହିସି। ତ ଭିଡିଓ କରୁଛେ ବୋଲି ଲାଜେଇ ହେଲେ, ତ ସେଥିଲାଗି ମୁଇଁ ପଲେଇ ଆସ୍ଲି ବାହାରକେ। ଆରେ ବାହାରେ ଆସ୍ଲା ବେଲେ ଦେଖଲି ପିଲାମାନେ ସବୁ ଠିଆ ହେଇଛନ୍। ତ ଗୁଟେ ସାଙ୍ଗଟେ ମତେ ଭିଡିଓ କରବାର୍ ଲାଗି କହେଲା, ତ ସେଥିଲାଗି ତାର୍ ଆଡ଼େ ଫ୍ଲାସ୍ କରିଦେଲି, ହାଏ କଲେ। ତାପରେ ସବୁ ଯାକ ଠିଆ ହେଇଛନ୍ ଯେ ବାହାରକେ ଯାଉଁ ଯିମା ବୋଲି କହୁଛନ୍। ତାପରେ କଥା ଲାଗୁଛେ, ଭାଇ କହୁଛେ ଯେ ଯାଉଁ ଯିମା ବାହାରକେ ବୋଲି। ତାପରେ ସବୁ ରେଡି। ତାର୍ ଭାଇ ମତେ ପଇସା ମାଗିଥିଲା, ତ ନେ ବୋଲି କହିଲି। ତାପରେ ପିଲାମାନେ ସବୁ ରେଡି ବାହାରକେ ଯିବାର୍ ଲାଗି। ଗେଟ୍ ପାସ୍ ଲାଗି ସବୁ ନାଁ ଲେଖଉଛନ୍। ତାପରେ ନାଁ ଲେଖେଇ ସାରିଲା ପରେ ତାପରେ ବାହାରକେ ଜଣ ଜଣ କରି ଛାଡଲା। ତାପରେ ମତେ ଟିକେ ଦେଖେଇଦେଲେ କ୍ୟାମେରାରେ। ତାପରେ ସଭେ ଯାକ ଭିଡିଓରେ ଆସବାର୍ ଲାଗି ଟିକେ କହିଲା, ତ ସେଥିଲାଗି ମୋବାଇଲ ଉପରକେ ଟେକିଦେଲି ଆଉ ଦେଖେଇଦେଲି। ତାପରେ ଟିକେ ଆମେ ବାହାରକେ ଚାଲନୁ। ତାପରେ ସାଙ୍ଗଟେ କ୍ୟାମେରା ଏନ୍ତି ଧର ବୋଲି ବତେଇଦେଲେ, ତ କ୍ୟାମେରା ଧଇଲା ପରେ ମତେ ଟିକେ ଖୁସି ଲାଗଲା। ସେଥିଲାଗି ଟିକେ ବହୁତ ବହୁତ ଖୁସି ଲାଗଲା। ତାପରେ କାଲି ଯେନ୍ଟା ଇନଷ୍ଟାଗ୍ରାମରେ ଭିଡିଓ ରିଲ୍ସ ବନେଇଥିଲେ, ସେଟା ପୋଷ୍ଟ କରବାର୍ ଲାଗି ସେଟା ଖୋଜୁଛନ୍। ଦେଖ, ଭିଡିଓ ଦେଖ ତ। ଆଚ୍ଛା, ମ୍ୟାଚିଂ ହଉଛେ ତ? ମନୁ ହେ, ଖାଲି ସାର୍ଟଟା ପିନ୍ଧିବେ। ହେଲେ ତୀରେ ବନ ନା ବୁଝୁଛୁ, ଗୋଟେ ତ କଟୋରୀ ଗୋଟେ ସେଟିଂ କରୁଛୁ। ତ ଗୀତଟା ଶୁନଲା ପରେ ମତେ ଟିକେ ଭଲ୍ ଲାଗଲା, ତ ମୁଇଁ ଗୀତଟା ଗାଇଦେଲି। ତାପରେ ଫେର୍ ମତେ ଭିଡିଓ ବନାବାର୍ ଲାଗି ଇଚ୍ଛା ଲାଗଲା। ତ ସେମାନେ ପୋଷ୍ଟ କରି ସାରିଲା ପରେ ମୁଇଁ ଫେର୍ ମୋବାଇଲ ମାଗଲି ଆର୍ ମୁଇଁ ଗୀତ ଚଏସ୍ କଲି। ତାପରେ ଭିଡିଓ ଚଏସ୍ କରି ସାରିଲା ପରେ ସାଙ୍ଗଟେ କୁରକୁରେ ଆନିକି ପାଟିରେ ପୁରେଇ ଦେଲେ, ତ ଫେର୍ ସେଟା ମୁଇଁ ଖାଇଲି। ତାପରେ ଭାଇର ଗୀତ ଗୁଟେ ଚଏସ୍ କରୁଛନ୍। ଚାଲ ଟିକେ ଗୀତଟା ଶୁନମା। ଶୁନ୍, ତୋର୍ କଥା ମୋର୍ ମନ୍‌କେ ଗଲା, ମୋର୍ ଦିଲ୍‌କେ ଟଚ୍ କଲା। ନନି ତୁଇ ଛତିଶଗଡ଼ିଆ ହେଲେ ନନି ବେଲେ ଓଡ଼ିଆ ପିଲା। ଭାଗଲି ମୁଇଁ ଡଙ୍ଗରା ନାଇଁ ବୁଲୁଥିବୁ ପଡ଼ା ପଡ଼ା। ସନେକେ ଦେଖିଲେ ତୋତେ ଲାଗୁଥିସି ମନ୍ ଖୁଜା ନୁରା। ତ ଗୀତଟା ଶୁନଲା ପରେ ସେଥିରେ ଟିକେ ଏନ୍ଜୟ କରିଦେଲି। ତାପରେ ଆର୍ ଗୁଟେ ଗୀତ ସାଙ୍ଗଟେ ଫେର୍ ସେଥିରେ ଚଏସ୍ କଲେ, ସେଟା ଫେର୍ ଗୀତଟା ଶୁନମା ଚାଲ। ଜିନମା, ଜିନମା, ଶୁନ୍, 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 ଜିନମା, ଦିୱାନା କଲୁନ ମତେ। ତାପରେ ସାଙ୍ଗମାନେ ଡାକଲେ ତ ମୁଇଁ ଦୁକାନକେ ପଲେଇ ଆସଲି। ତାପରେ ଚିକେନ ନେବାର୍ ଲାଗି ମତେ କହେଲେ, ତ ହଉ ଠିକ୍ ଅଛେ, ଚାଲ ଚିକେନ ନେଇକି ଖାଇବା। ତାପରେ ଦେଖିଦେଲି ଗୁଟେ ଅସୁର ମୁଣ୍ଡ, ଯେନ୍ଟା କି ତେଲୁଗୁ, ତାମିଲ ଏରିଆରେ ବେଶୀ ଥିସି, ବେଶୀ ତାହାକେ ମାନସନ୍। ତ ମତେ ବି ଟିକେ ଡର ଲାଗ୍ସି। ତାପରେ ଆମର ଚିକେନ ଘିନି ସାରିଲା ପରେ ସଭିଏ ପିଲାମାନେ ପଲେଇ ଆସ୍ନୁ। ଆସ୍ଲା ପରେ ପିଆଜ, ଟମାଟୋ ସବୁ କାଟିକି ରେଡି କରିଦେଲେ, ଆଉ ତୁନ ବି ରାନ୍ଧିକି ରେଡି କରିଦେଲେ ସବୁ ଜଲ୍ଦି ଜଲ୍ଦି। ତାପରେ ସେନୁ ମୋବାଇଲର ଚାର୍ଜ ସରିଗଲା, ଆର୍ ଭିଡିଓ ବନେଇ ନାଇଁ ପାରିଲି ମୁଇଁ। ଆଉ ଏତିକିରେ ରହୁଛେଁ।